ତ ଇଟା ଥିଲା ନା ରବିବାର ଦିନ ଭିଡିଓ। ଇଟା ଆମେ ନେ କାଣା କାଣା ରାନ୍ଧୁଛୁଁ ଯେ ଚାଲ ଦେଖାବି। ଆଉ ଇଟା ଦେଖ, ସବୁ କିନି ଗୁଟେ ଦିନର ରାନ୍ଧୁଛୁଁ, କାଏଁ ଯେ କି ଇଟା ଅଗାଡୁ ରାନ୍ଧବାର୍ ଥିଲା, ଲେକିନ୍ ଚିଙ୍ଗୁଡ଼ି ଟିକେ ଆନି କହିଥିଲୁ, ତ ନାନୀ କାଏଲ୍ ଆସିଥିଲା ବେଲେ ଆନି ଦେଇଛନ୍। ତ ଆମେ ରଖିଥିଲୁ ଖଡ଼ାକେ, ଯେନ୍ ଲହ ଖଡ଼ା କହେସନ୍, ହେଟାକେ ରାନ୍ଧବାର୍ ଲାଗି। ଚିଙ୍ଗୁଡ଼ି ଟିକେ ଦେଲେ ଭଲ୍ ଲାଗ୍ସି କହେଲେ ନାନୀ ବେଲେ, ଆଉ ଆନି କହିଥିଲେ ବଜାରୁ ନା, ତ ନି ଆନିଦେଲେ ତାର୍ ବାପା ବେଲେ ଏଟା ପଛେ ନାନୀକେ କହେଲୁ ଆନିଦେଲେ ବେଲେ ଏଟା ଟାକିଥିଲୁ ରାନ୍ଧବାର୍ ଲାଗି ଆଉ ରଖା ହେଇଥିଲାନ। ଆଉ ଦେଖ, ଏନେ ରନ୍ଧା ବଢ଼ା ସରିଗଲାନ ଅଧା, ଆଉ ଅଧା କେଁ ପୁରା ହିଁ ସାରିଦେଲୁନ, ଜଲ୍ଦି ଟିକେ ରାନ୍ଧଲୁ। ଆଉ ଏଇନା ଦେଖ, ଏଟା ସେ ଲହ ଖଡ଼ା, ଆଲୁ, ମାଖନ୍ ଏଟା ଦେଇକି ଏଟା ତରକାରୀ କରିଦେଲୁ। ଆଉ ଏନେ ଏଟା ଦୁଇ ଭାଗ କରାହେଇଛେ ଫେର୍, କାଏଁ କି ଏଥିରେ ଚିଙ୍ଗୁଡ଼ି ନି ଦିଆ ହେଇ, ଅଧା ଚିଙ୍ଗୁଡ଼ି ଖାଏସନ୍, ଅଧା ନି ଖାଆନ୍। ତ ଆମେ କରାର୍ ଲାଗି ଅଲଗା କରାହେଇଛେ। ତ ଏଇଟା ଦେଖ, ଏନେ ବାହାର୍ କରି ନେଲୁ ଆଉ ତାର୍ପରେ ଚିଙ୍ଗୁଡ଼ିକେ ଲଗା ହେଇଛେ, ତ ଏନେ ଅଲଗେଇ ଦେଇଛୁ। ଆଉ ଏନେ ଦେଖ, କୁଇଲେ ଶାଗଟା ଭଜା ହେଇଥିଲା, ତାର୍ପରେ କର୍ଲା ଭଜା ଥିଲା। ଆଉ ଏଠାନେ ଚିଙ୍ଗୁଡ଼ି ଦିଆ ହେଇକିରି ରନ୍ଧା ହେଇଛେ ଆଉ ବଢ଼ିଆ ଲାଗୁଥିଲା। ଆଉ ଏଇଟା କିନି ମୁଇଁ ଅପଲୋଡ଼ ନି କରିଥିନ, ଭିଡିଓ କରା ଥିଲା, ଟାଇମ୍ ନି ହେଲା ଟିକେ। ତ ଏନେ ଦେଖ, ଚିଙ୍ଗୁଡ଼ି ଦେଇକିନା ଭାଜିଥିଲୁ, ଭଲ୍ ଲାଗୁଥାଏ। ତ ଏନେ ଚିଙ୍ଗୁଡ଼ି ଦିଆ ହେଇକିନା ହେଇଥିଲା। ଆଉ ତାର୍ପରେ ଏନେ ଦେଖ, ଚିକେନ୍ ଟିକେ ବି କରା ହେଇଥିଲା। ତ ନାନୀକେ ଆଉ ଆଜ୍ ଭାଗୁଛନ୍ ବେଲେ ଟିକେ ବନେଇ ପକଉନ୍ ସବୁଟା କହେଲୁ। ଆଉ ଏଇଟା ଦେଖ, ଚିଙ୍ଗୁଡ଼ି ହେଇଛେ ଏନେ, ଆଉ ବାହାଘର ଗୁଟେ ଥିଲା ବେଲେ ଆସିଥିଲେ। ତ ଏନେ ଦେଖ, ଚିକେନ୍ ବି କରା ହେଇଛେ ଏଟା। ତ ସବୁ ହେଇଗଲାନ, ଜଲ୍ଦି ଟିକେ ରାନ୍ଧି ପକାଲୁ। ଆଉ ଯେନ୍ ଗରମ୍ ଯେ ତ କାଏଁ କହେବ, ଜଲ୍ଦି ଟିକେ ରାନ୍ଧି ପକାଲେ ଭଲ୍ ଲାଗ୍ସି। ତ ସକାଲୁ ହିଁ ଗାଧେଇ ବୁଡ଼ିକିନା ରେଡ଼ି କରିଦେଲୁନ। ତ ଏତ୍କି ହିଁ ଥିଲା। ଆଉ ତାର୍ପରେ ଥିଲା, ଏନେ ଥିଲା କିନି ଭାତ୍ ରନ୍ଧା ହେଇଥିଲା। ଆଉ ଦାଏଲ୍ କର୍ମୁ କହେଲୁ, ଟାଇମ୍ ବି ନି ହେଲା ନା, ଏତ୍କି କରବ କେ ତ। ଆଉ ଗ୍ୟାସ୍ରେ ବି ଟିକେ କମ୍ ରନ୍ଧା ବଢ଼ା ହଉଛେ କହ, ଗ୍ୟାସ୍ ନି ମିଲବାର୍ ବେଲେ। ତ ଏଥିଲାଗି ତ ଗୁଟେ ଚୁହ୍ଲାରେ କେତେକେ ରାନ୍ଧବ, ହେଥିଲାଗି ଟାଇମ୍ ଲାଗଲା। ଆଉ ଏଟା ସବୁ ରେଡ଼ି ରୁଡ଼ା ହେଇଗଲାନ। ତ ଫିର୍ ବି କିନି 11 ବଜକେ ସବୁ ରାନ୍ଧି ରୁନ୍ଧା ସାରି ଦେଇଥିଲୁନ। ଆଉ ଦେଖ କେନ୍ତା ଖରା ଦେଇ ଦଉଛେ ବାହାରେ ଯେ ତ ନି କହନ, ଯେନ୍ ଗରମ୍ ଲାଗି ଯାଉଛେ ଯେ। ତ ବାଏ ବାଏ ସାଙ୍ଗମାନେ, ଫିର୍ ଦେଖା ହେମା ନେକ୍ସଟ ଭିଡିଓ।